ଜୟ ମା ସମଲେଇ ସାଙ୍ଗମାନେ, କେନ୍ତା କେନ୍ତା ହୋ? ଆଶା କରୁଛୁ କି ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁ। ଆଜିର ବ୍ଲଗ୍ଟା ଷ୍ଟାର୍ଟ ହେଇଛେ ଆମର୍ ଖେତେ। ଆଉ ମୋର୍ ପଛଆଡ଼େ ଦେଖି ଅଛନ୍, ଦେଖିନ ଚାର ଟିକେ କେନ୍ ଆଡ଼େ। ତ ଆଜକା କିନି ଆମେ ଖେତ୍କେ ଯୋଉ କାଣା କରଛେ, ବ୍ୟାକ୍ କ୍ୟାମେରାରେ ଆପଣମାନଙ୍କୁ କହୁଛେ, ଆମେ ଦେଖଉଛେ। ଚାଲ। ଇଟା ହଉଛେ ଆମର୍ ଧାନ୍ ଡୁଲି, ଯେନ୍ଟା କି ଲାଷ୍ଟ ଅଛେ ପୁରା ଆମର୍ ଜଙ୍ଗଲ କ୍ଷେତ୍ର ବେଲେ, ଆଉ ଯେନ୍ ଖାଲ୍ ଖାଲ୍ ଦିଶୁଛେ, ଇଟା କାଣା ହେଇଛେ ଯେ ବତଉଛେ ରହ। ଆଉ ଇଆଡ଼େ ଦେଖ, ଏଟା ମୋର୍ ମା ସବୁଆଡ଼େ ଟାନୁଛେ। କାଣା ଟାନୁଛେ ବୋଲି ଭାବୁଥିବ, ଏଟା ଚିକଚିକି ଜରି, ବସ୍ତା ବୁସ୍ତି, ସାର୍ଟ ପ୍ୟାଣ୍ଟ ଆନିକି ସବୁ ଦେଖ ଏଟା ଦିଆ ହଉଛେ। କାଣା କି ଆମର୍ ଖେତ୍କେ କିନି ବରହା, ସମର୍, ବନପୋଡ଼ ଆଉ କାଁ କାଁ ଜୀବଜନ୍ତୁ ମାନେ ଆସୁଛନ୍ ଯେ ବି ନା କହନ। ହେଲେ କିନି ଦେଖ, ଯେନ୍ ଖାଲ୍ ଖାଲ୍ ନାଇଁ ହେଇଛେ କେଁ, ହେଟା ମାନେ ସବୁ ଖାଇ ନଉଛନ୍, ମାନେ କିନି ଆସିକରି ମାଡ଼ିକରି ଖାଇକରି ପୁରା ଧ୍ୱଂସ। ପାଖ୍କେ ଯଦି ହେବା ହେଲେ ଦେଖି ନଉଛନ୍ ଟିକେ, ଦେଖ ର, କ୍ୟାମେରା ସାମନେ କରି ଦେଖ କେନ୍ତା ହେଇଛେ ଯେଟା, ସବୁ ଖାଇ ନେଇଛନ୍। ଆଉ ଫରେଷ୍ଟ ବାଲାକୁ କେତେ କହେବ କହ, ଗଲା ଇ ଆମର୍ ଅଷାଢ଼ ଖେଲ ବି ହେଇଥିଲା, ସେଟା ବି କାଗଜ ପତର କରିକି ସବୁ ଦେଇଥିଲୁ, କହିଥିଲୁ, ଖାଲି ଆସିକିରି କହିନେବେ ନା ମାରବ ନା କରବ ବୋଲିକରି। ଆଉ କିନି ବାକି କିଛି ନା, ମାନେ କିନି ଯେନ୍ଟା କି ଆମର୍ ନୁକସାନ୍ କରୁଛନ୍ ସେ ଜିନିଷ୍। ଗଲା ଖେପ ତ କିନି ଅଷାଢ଼ ଖେପ ସବୁ ଧାନ୍ ହେଲାଟା ସବୁ ଆସିକିରି କେଚ୍ କେଚା କରିନେଇଥିଲେ ବରହା ମାନେ ଆଉ ସମର୍ ମାନେ। ଆଉ ଇହା ଯେନ୍ ବନପୋଡ଼ ମାନେ ଆସନ୍ ବୋଲେ ତ ଧାନ୍ ଯେତେବେଲେ ଟିକେ ବୁଢ଼େଇ ଯିବା ନା ଆସନ୍। ଏ ଦେଖ, ଏଟା କେନ୍ତା ଦେଖ ଖାଇଛନ୍ ଯେ ସବୁ ଏଟା ତର ତର ତର। ଆଉ ଏଟା ଦେଖ ପାହା। ସବୁ ଏଟା ଦେଇଛନ୍ ଦେଖ ଡୁଲି ତରେ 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 ହେଟା। ଦେଖ ଭିତରକେ ଦେଖ, ଏଟା କେତେ ଖେଇଛନ୍ ଯେ ଦେଖ। ଏଟା ସବୁ ଏଟା ଦେଖ। ଲେକିନ୍ ଆସି ଆସି ସବୁ ଏଟା ବରହା, ସମର୍, ବନପୋଡ଼, ଆଉ ଏ ଭିତରକେ ତ ଆଉ ଫାଲ୍ ଫାଲ୍ ଦେଖ ସେ ହେଟା ମାନେ ଦିଶୁଛେ। ହେଥିଲାଗି ଏଟା ମାନେ ଘେରଉଛୁଁ ବଲ ତ, ଯେତେ ଜାଣା ଦେଲେ ବି ନା କର। ଆଉ ଲାଇନ୍ ଫେନ୍ ଆନିକି ତ ଘେରେଇ ନା ପାର। କାଁ କରି ଏଟା ଜଙ୍ଗଲ ଏରିଆ, ବହୁତ ଜୀବଜନ୍ତୁ ମାନେ ଅଛନ୍, ମରି ଭିଲ୍ ଯିବେ। ତ ସେଥିର୍ଲାଗି ବୋଲିକିନା ଡରେନ୍ ମାନେ ଖାଲି ଦେସୁଁ, ପଲାବେ ବୋଲିକରି। ତ ଚଲୁନ୍, ଭିଡ଼ିଓକେ ଏନ୍ତା ଏନ୍ଜୟ କରୁଥାଉନ୍। ଭଲ୍ ଲାଗୁଥିବା ହେଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ। ସାଙ୍ଗମାନେ, ଦେଖିପାରୁଥିବେ ତ ଏଟା କିନି ଆମେ ସବୁ କିନି ଯେନ୍ ସାଇଡ଼୍ ସାଇଡ଼୍ରେ ଥିଲା ସବୁ ଗଣ୍ଠା ଗୁଣ୍ଠି କରିନେଲୁ। ଟାଇମ୍ ହେଇଥିଲା ନ 10:30 ପାଖି, ଆମେ ଖାଇ ପଲେଇଥିଲୁ ପଖାଲ୍, ମାନେ କିନି ବାସି ପଖାଲ୍। ଆଉ ଚାଷୀ ଘରର୍ ତ ଏଇଟା ହଉଛେ ମେନ୍ ଫେଭରେଟ୍ ଜିନିଷ୍। ଆଉ କାଲି ଥିଲା ପଖାଲ୍ ଦିବସ ଜାନିଥିବେ, ତ ଆଜିର୍ ବ୍ଲଗ୍ଟା ଆସିଛେ। ତ ସମସ୍ତଙ୍କୁ ପଖାଲ୍ ଦିବସର ହାର୍ଦ୍ଦିକ ଶୁଭେଚ୍ଛା ଆଉ ଶୁଭକାମନା। ପୁରା ଏନ୍ଜୟ କରୁନ। ଆଉ ଆମର୍ ଚାଷୀମାନଙ୍କର୍ ଲାଗି ତ ଡେଲି ପଖାଲ୍ ଦିବସ ଯେନ୍ଟା କିନି ସବୁଦିନ ଖାଏବ, ଟିଫିନଟାକେ ଟିଫିନେ ଭାତ ଧରିକରି ଆଏବ ଖେତ୍କେ, ଆଉ ପଖାଲ୍ ଭାତ ଆରାମସେ ଖାଏବ। ତ ଏଟା କିନି ରାତିର ତୁନ୍ ମାନେ ସବୁ ଥିଲା ହୋ, ଯେନ୍ଟା କି ମାଂସ ଥିଲା, ନାଇଁ ମାଂସ ନାଇଁ ହୋ, ଝୁରି କଡି ଥିଲା। ଆଉ ଗୁଟେ କାଣା ଥିଲା ଯେ କି ଜାନେ, ସେଟା ବି ମାଂସ କି କାଣା ଯେ ମୁଇଁ ବୁଝିକି ନା ୟାଦ୍ କରବାର୍ ବୋଲେ ତ ମାନେ ସୋର୍ ନାଇଁ କରବାର୍ ତ। ତ ଚାଲୁନ୍, ଭିଡ଼ିଓକେ ଏନ୍ଜୟ କରୁନ୍, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ଆଜି ବହୁତ ଫାଇନାଲି ଦେଖିପାରୁଥିବେ ଆମର ବାବୁର ନୂଆ ଗାଡ଼ି ଆସିଗଲା। ବାବୁ, ଗାନା ବାଜୁଛେ କେଁ ରେ? ଗାନା ବାଜୁଛେ? ହେଁ? ଦେଖିପାରୁଥିବେ ଏଟା ସାଙ୍ଗମାନେ, ବହୁତ ଦିନ ଥିଲା, ଆନମୁ ଆନମୁ ବୋଲୁଥିଲେ ନା ଆନୁ ତାଇ, ଆଜକା ଆସିଯାଇଛେ। ଆମର ବାବୁ ବସି ନେଲା ନା ବି, ବସି ନେଲୁ ନା? ଲେ ଚାଲୁ ତ ତୋର ଗାନା। ହେନକେ ପିଟ ତ ଏନ୍ତା, ପିଟ ଏନ୍ତା। ପପ୍, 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 ପପ୍। ବାଜୁଛେ ରେ। ହେନକେ ଦେଖ ରେ। ଦେଖ। ଆମର ବାବୁ ତ ମ୍ୟୁଜିକ୍ ବି ଅଛେ, ମ୍ୟୁଜିକ୍ ସିଷ୍ଟମ୍ ଅଛେ, ସବୁ ଅଛେ। ନାଇଁ ବାବୁ? କାଲେ ଏଟା ସେଓ ମାନେ? ଆପଲ୍ ଅଛି କେଜି ରେ, ଖାଇବୁ ଏଟା? ମାମା ମେ। ତ ଏଟା ଦେଖ, ବହୁତ ଦିନ ଆନମୁ ଆନମୁ ବୋଲୁଥିଲୁ ବୋଲେ ତ ନା ଆନୁଥେ। ଆଜକା ଜିତଲା ଭଟଲି। ବୋଲେ ଆନିକରି ଆଇଛେ। ବାବୁ ବଜା ତ ଏଟାକେ। ବଜା। ବଜା। ଯା କେଟା ବାଜବା। ଯା କି ଦେଖ। ଘୁରୁ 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 କେନ୍ତା ଚଲବା ଦେଖ। କେନ୍ତା ବାଜବା ଖାଲି ଦେଖ। ହଁ, ବାଜୁଛେ ରେ, ଆମର ବାବୁ ଚାଲୁଛେ। ଆ, ଆ ବାବୁ, ଆ, ଆ। ପାମ୍, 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 ଆ, ଆ, ଆ। ଆ। ତ ଇଆଡ଼େ ଆମର ଲିପି କାଁ ହେଲା କି ଯେ ଦୁକାନେ ଦଉଛନ୍, ଟିକେ ଆବାଜଟା ଟିକେ ରେସ୍ ବାହାରୁଛେ। ହେଁ? ତତେ ନା କହେବାର୍ ବୋଲୁଥିଲି, ତତେ ବି କହୁଛେଁ ଲୋ। ଆ, ମୋର୍ ଆଙ୍ଗୁଠି ଧର୍। ହଁ, ମୋର୍ ଆଙ୍ଗୁଠି ଧର୍। ଇଟା ପୁରା 44 ନେବ। କାଣା? ଚିନି। ଚିନି କେଜେ ନେଲେ? ହଁ। କେଜେ ନେଲେ? 48। ଚିନି 45 ଟଙ୍କା କେତେ ପଇସା ଘିନବା ପଡୁଛେ ଇହାଛେ। ମାନେ ଯୁଡ଼େ ଚକୋଲେଟ୍ କି 50। ହଁ। ବାବୁଆ। କେଉଁ ଜାନା ହେଲାନ? ଆ। 48। ତ ସାଙ୍ଗମାନେ, ଏଜ୍ ହଉଛେ ନେକ୍ସଟ ଦିନ, କାଲିର ବ୍ଲଗ୍ ଆଉ ଆଜିର ବ୍ଲଗ୍ ମିଶିକରି ଯାଉଛେ ବଲ ତ। ତ ଏଟା ସକାଲୁ ଏଇଥିଲୁ ଖେତ୍କି, ଟାଇମ୍ ତ ହେଇବାନ ଏଟା 10:30 ପାଖକେ, 10:30 ହେଇଯିବାନ। ଆଉ ସିଆଡ଼େ ଦେଖ, ମୋର୍ ମା, ମୋର୍ କାକି ଏରା କାଣା ବନେଇଛନ୍ ଯେ, ତ ଏଟା ଗଡ଼ା ଯିବା ଇହାଛେନି। ଚାଲ ଦେଖଉଛେଁ, ପାଖକେ ଯାଇକି ଦେଖଉଛେଁ। ଆଉ ସିଆଡ଼େ ମୁଣ୍ଠି ବି ଉଷ ମାରୁଛେ, ହେବା ବେଲେ ସେଟା ବି ଦେଖିନେମି। ତ ଚାଲ ଦେଖମା ଚାଲ। ଆଉ କାଲିର ଭିଡ଼ିଓ ଗୁଟା କିଛି ନା ବନେଇନ ବଲ ତ। ଆଉ ସେ ବାଡ଼ି କ୍ୟାଁ ହେଲା ସିନେ? କେନ୍ ଆଡ଼କେ ଆଗ୍ କରବୁ? ହେ ତ ଗଣ୍ଠେ ନେବ ହେ ତୁମ ବେଲେ ହେବା ଯଦି କନଖା କନଖା ତ। ତଥା ହଁ ହେବା। ରସି କେଜି ସେଟା। କେନ୍ତା ଦିଶୁଛେ ଦେଖ। ହେ କନଖା, ହଁ, ଗୁଟେ ଉପରେ କନଖା ତ ଗଣ୍ଠାଲେ ବି ହେବା। ଆଡ଼ିଆ ଥିଲା ବି ଚଲବା ଗୋ। ହେ ତ ଗଣ୍ଠେ ନେବ, ହେ ତ ଗଣ୍ଠେ ନେବ ଗୁଟେ। ରସି ଗୋଟେ ନା। ହେଟା ମେନ୍ଟା ହେଟା ଗଣ୍ଠାଲେ ହେଟା ଯେନ୍ତା ଖାଲି ହାତ୍ ରହିଥିବା ହେଟା। ଏଟା ଡରାନ୍ ଦିଆଯାଉଛେ, ଯେନ୍ଟା କି ବରହା ସମର୍ କାଁକଣା ମାନେ ଆଉଛନ୍, ଜଙ୍ଗଲି ଜନ୍ତୁ ମାନେ, ତ ନା ଆସନ୍, ଦେଖିକରି ପଲାବେ ବୋଲିକରି। ଆରେ ମୋର୍ ଛିଙ୍କ୍ ଆସୁଛେ। କେନ ରସି ହେଇଥିଲେ ଠିକ୍ ହେ। ରଖିଛୁ ବୋଲ ଯେ। ସେ ହାତ ହେନକେ ଦେଖି ହେବା ଏଟା। ହଁ, ହେଲା ଯେ। ହେନ୍ତା ଥିଲା ବେଲେ ବାବା, ତା ହେନକେ ରସିଟେ ଲେଖା ଗଣ୍ଠେ ନେଲା ହେବା। ହେ ବାଞ୍ଜି, ହେ ବଉଁଶ ତ, ହେତ କାଣା କାଣା ଦେଇ ନେଲା ହେବା, ହେଟା ମାନେ। ଏନ୍ତା ବାଡ଼ି ବୁଡ଼ା ଦେଇ ନିଅନ ହେତେ, ହେତେ। ଓ ଖଣ୍ଡେ ଢୁସି ଟାଇଟ୍ ହେଇଯିବା। ଫାଇନାଲି ସାଙ୍ଗମାନେ, ଆମରଟା ଏଟା ବନେଇ ନେଲେ ବଲା ତ ଦେଖେନ ଯେ ପୁରା କେନ୍ତା ଦିଶୁଛେ ଯେ, ଦେଖିପାରୁଥିବେ ଏଟା। ପୁରା ସାର୍ଟ ପ୍ୟାଣ୍ଟ, ନୂଆ ସାର୍ଟ ପ୍ୟାଣ୍ଟ ପିନ୍ଧିଛୁ, ପୁରା ଚିକନ ଚାକନ ହେଇକରି ପୁରା ମସ୍ତ। ଏଟା ଆମର ଖେତ୍ ଯୁଗ ବାତ କର। କେନ୍ତା ଦିଶୁଛେ, ବ୍ୟାକ୍ କ୍ୟାମେରା ଟିକେ ଜଷ୍ଟ ଟିକେ ଦେଖେନୁ ଯେ କେନ୍ତା ଦିଶୁଛେ ଯେଟା ଦେଖୁଛେ। କେନ୍ତା ଦିଶୁଛେ ଦେଖ। ଫାଇନାଲ ଲୁକ୍ଟା ଏନ୍ତା ଦିଶୁଛେ ଦେଖ। ଆମର ଖେତ୍ ଏତକର୍ ଜୁଗିଥିବା। ଆଉ ଯେନ୍ ଭାଲୁ ଭୁଲା ଯେନ୍ଟା କି ସମର ସୁମରା ବରହା ବରି ଆସବେ ସମକୁ ଜୁଗବା। ତ ମତେ ଇହାନି କିନି ଧନିଆ ପତର୍ ଗୁଡ଼ା ତ ଦେବାର୍ ଅଛି, କେନ୍ ଆଡ଼େ ଦେମି ବୋଲି ଭାବୁଛେଁ, ଜାଗା ଏନ୍ତା ନୁରୁଛେଁ ଯେ ନାଇଁ ପାଏବାର୍। ହେତୁ ତରେ ତରେ ଦେଇଥିଲେ ହେଇତା। ହେଲେ ହେତୁ ଶାଗ୍ ସୁଗା ଦେଇ ନେଇଛୁଁ, କାଁକଣା ଦେଇ ନେଇଛୁଁ ବେଲେ କେନ୍କେ ଦେମି ବୋଲି ଭାବୁଛେଁ ଖାଲି। ଇଆଡ଼େ ନା ଦିଆ ହେଇଛେ, ଇହାଚିନି ଦେଖ ପାଏନ୍ ନା ଦିଅ ଫେର୍। ଆଉ ନୂଆ ବେଡ଼ଟା ଇହାଚିନି ପାଲୁଛେ ଲହ ମାନେ କେନ୍ତା ହେବା ଆଗ୍କେ ଯେ। ତ ଚଲୁନ୍ ଆଜିର ଭିଡ଼ିଓଟାକେ ମୁଇଁ ଏଣ୍ଡ କରୁଛେଁ। ନେକ୍ସଟ ବ୍ଲଗ୍ରେ ଫେର୍ ଆପଣମାନଙ୍କର ସାଙ୍ଗେ ଦେଖା ହେମା।